बोले भारत माता की जय। वंदे मातरम। ଇନକିଲାବ। ଜିନ୍ଦାବାଦ। ଇନକିଲାବ। ଜିନ୍ଦାବାଦ। ଆଜି ଆମର୍ ଗଣଧାରଣାର 13 ଦିନ। ଇ ଅବସରରେ ଯେତ୍କି ଆମର ସମର୍ଥକମାନେ ଆସିଛନ୍, ସମସ୍ତଙ୍କୁ ବହୁତ ବହୁତ ଅଭିନନ୍ଦନ। ଆଉ ଆମର ଯେନ୍ ଦାବି ଗୁଡ଼ିକ ଆପଣମାନେ ସମସ୍ତେ ଜାଣିଛନ୍, ସେଟା କଟାଗଞ୍ଜିର ସମସ୍ୟା। ଆର୍ ସେ ସମସ୍ୟା ସାଙ୍ଗେ ବହୁତ ଲୋକର ସ୍ୱାର୍ଥ ଜଡ଼ିତ ରହିଛେ। ସେ ସମସ୍ୟାର ଯଦି ସମାଧାନ ହୁଏ ବେଲେ ବହୁତ ଲୋକ ଉପକୃତ ହେବେ। ମୁଖ୍ୟ ହେଲା ଭୂମିହୀନଙ୍କୁ ଜାଗା, ଆଉ ଯେନ୍ମାନେ ଯୋଗ୍ୟତା ପ୍ରମାଣ ପତ୍ର ପାଇଛନ୍ ସେମାନଙ୍କୁ ପଟ୍ଟା ପ୍ରଦାନ, ପଟ୍ଟାଦାରକୁ ରୟତି କରବାରଟା, କଟାଗଞ୍ଜି ସହରର ସାଫ ସୁତରା ରଖବାରଟା, ନାଲି ନର୍ଦ୍ଦମା ସାଫ ସୁତରା ରଖବାରଟା, ସ୍କୁଲ ଖେଲ ପଡ଼ିଆ, ପିଇବାର ପାଏନ୍ ଆଦି ଛୋଟ ଛୋଟ ସମସ୍ୟାର ସମାଧାନ ଲାଗି ଆମେ ଏନେ ବସିଛୁଁ। ତ ଆଜି 13 ଦିନ ପଞ୍ଚାୟତ ରାଜ ଦିବସରେ ଅଫିସ ଛୁଟି ରହିଛେ, ତଥାପି ଆମର ଆନ୍ଦୋଳନ ଯେହେତୁ ଦିନ ରାତି ଜାରି ରହିଛେ, ଆମେ ଇଆଡ଼େ ସିଆଡ଼େ ଯିବାରଟା ନାଇଁସେ। ଆମର ଯେନ୍ ଅଧିକାରୀମାନେ ଅଛନ୍, ସେ ଅଧିକାରୀମାନେ ମୁଇଁ ତ ଠକରୁ ହେଇଗଲେ ନା ବୋଲଛେଁ, ଠକରୁ। ତାକର ଲେଖାକେ ସେମାନେ ଅମଲ ନାଇଁ କରି ପାରବାର୍, ସେମାନେ ହିଁ ତାର ପାଲନ ନାଇଁ କରି ପାରବାର୍, ଅଲଗା ଲୋକ କିଏ କରବା? ହେଥିର୍ଲାଗି ଆଜି ଆମର ସାଙ୍ଗେ ଆସିଛନ୍, ମତାମତ ରଖବେ ରିଟାୟାର୍ଡ ଏମ୍ପ୍ଲୟି ଆସୋସିଏସନର ସଭାପତି ତଥା ଶୁଣୀ ସମାଜର ସଭାପତି ବଡ଼ ଭାଇ କୁଞ୍ଜ ବିହାରୀ ବେହେରା। ସେ ଆସିଛନ୍, ତାଙ୍କେ ଅନୁରୋଧ କରୁଛେଁ, ସେ ଦୁଇ ପଦ କହେବେ। ବହୁତ ବହୁତ ଧନ୍ୟବାଦ ଭାଇ। ତମେ ତମର ଲାଗି ନାଇଁ କରିକିରି ଲୋକର ଲାଗି, ଦେଶର ଲାଗି ଲାଗିଛ, କଣ୍ଟାବାଞ୍ଜି ଲୋକର ଲାଗି ଲାଗିଛ, ଏଥିର୍ ଲାଗି ବହୁତ ବହୁତ ଧନ୍ୟବାଦ। କଣ୍ଟାବାଞ୍ଜିରେ ପଟ୍ଟାଦାର ଯେନ୍ଟା ଅଛେ, ଆମର ଦେଶ ସ୍ୱାଧୀନ ନାଇଁ ହେଇଥାଇ, ଆର୍ ସେତ୍କି ସମୟରୁ କଣ୍ଟାବାଞ୍ଜିର ଲୋକମାନେ ଇଂରେଜ ସମୟରେ ଇ ଜମିମାନେ ସବୁ ଅକ୍ସନରେ ଘିନିଥିଲେ। ଆର୍ ସେ ଅକ୍ସନ ଜମିମାନକେ ସରକାର ଏବେ ସେଟାକେ ପଟ୍ଟା ଲୋକଠାରୁ, ସରକାର ଠାରୁ ସେ ଅନୁଦାନ ପାଇଲାଟା ଭାବିକରି ଆଏଜ୍ ତକ୍ ସେଟାକେ ନାଇଁ କରବାର୍, ପଟ୍ଟା ରୟତି ନାଇଁ କରବାର୍। ସେ ପଟ୍ଟାଦାର ହିସାବରେ ଲୋକମାନେ ଆଜି ବହୁତ ଅସୁବିଧାରେ ପଡୁଛନ୍। ବାପରଟା ପୁଅର୍ ନାଁରେ ନାଇଁ ହେଇପାରବାର୍, ଭାଗ ନାଇଁ ହେଇପାରବାର୍, କି ଦୁଇ ଭାଇ ଥିଲେ ସେଟା ସେମାନେ ତାଙ୍କର ଭିତରେ ଭାଗ ବି ନାଇଁ କରିପାରବାର୍। ତ ସେ ପଟ୍ଟାଦାରଟାକେ ରୟତି କଲେ ବହୁତ ଭଲ୍ ହେତା। ସେଥିର୍ଲାଗି ଯେନ୍ ଆମର ସୁରଥ ବାବୁ ଲାଗିଛନ୍, ତାଙ୍କୁ ଏଥିର୍ଲାଗି ବହୁତ ବହୁତ ଧନ୍ୟବାଦ ଯେ ସେ ତାଙ୍କର ନିଜର ଲାଗି ନାଇଁ ଲାଗିକରି ଦେଶର ଲାଗି ଲାଗିଛନ୍, ଆମର କଣ୍ଟାବାଞ୍ଜି ଲୋକର ଲାଗି ଲାଗିଛନ୍। ସେଥିର୍ଲାଗି ସରକାର ଇଟା ଶୁଣିକରି ଆମର ଇ ନ୍ୟାଯ୍ୟ ଦାବିକେ ଯଦି ଜଲ୍ଦି ପୂରଣ କରବେ ବୋଲିକରି ଆମେ ଆଶା କରୁଛୁଁ। ଆମର କଣ୍ଟାବାଞ୍ଜିରେ ପିଇବାର ପାଣି ସବୁବେଲେ ଅସୁବିଧା। ଆମର ଦୁଇଟା ବନ୍ଧ ଅଛେ, ଗୁଟେ ସରକାରୀ ବନ୍ଧ ଆର୍ ଗୁଟେ ରେଲୱେ ବନ୍ଧ। ରେଲୱେ ବନ୍ଧର ଏରିଆ ହଉଛେ 151 ଏକର, ଆରୁ ଆମର ଇ ସରକାରୀ ଜମିରେ ହଉଛେ ସେଟା 5-7 ଏକର। ସେ 5-7 ଏକର ବି ସେମାନେ ସଫା ସୁତର କରିକି ନାଇଁ ରଖି ପାରବାର୍। ଏଡ଼େ ବଡ଼ ଲୋକ ସହରରେ 34-35 ହଜାର ଲୋକ ରହୁଛନ୍, କିନ୍ତୁ ବନ୍ଧଟେ ନାହିଁ। ତ ଲୋକମାନେ କେତେ ଅସୁବିଧା ନେ ହଉଥିବା। ଆର୍ ସେଥିର୍ଲାଗି ଆଜି ସୁରଥ ବାବୁ ଯେନ୍ ଲାଗିଛନ୍, ତାଙ୍କର୍ ଲାଗି ନୁହେଁ, ସେ ଆମର ଇ ଗାଁର ଲୋକଙ୍କର ଲାଗି ଲାଗିଛନ୍। ଇଟା ବହୁତ ଜଲ୍ଦି ସରକାର ଶୁନବେ ଆର୍ ଆମର ଇ ଦାବିଟାକେ ପୂରଣ କରବେ ବୋଲିକରି ମୁଇଁ ସରକାରଙ୍କୁ ଜନଉଛେଁ। ଆର୍ ଇଟା ବହୁତ ଶୀଘ୍ର ଇଟା କରବେ ବୋଲିକରି ମୁଇଁ ଆଶା କରୁଛେଁ। ଭାରତ ମାତା କି ଜୟ। ବହୁତ ବହୁତ ଧନ୍ୟବାଦ ଦାଦା। ଆଉ ଆମର ଠାନକେ ଆଇଛନ୍ ରିଟାୟାର୍ଡ ଏମ୍ପ୍ଲୟମେଣ୍ଟ ଆସୋସିଏସନର ଜଣେ ବରିଷ୍ଠ ସଦସ୍ୟ ବାଘ ଆଜ୍ଞା, ତାଙ୍କେ ଅନୁରୋଧ କରୁଛେଁ, ସେ ବି ଦୁଇ ପଦ କହେବେ। ଧନ୍ୟବାଦ ବେହେରା ବାବୁ। କଥାରେ ଅଛି, ଗୁଟେ ଯେ ମୋ ଜୀବନ ପଛେ ନରକେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ସେ ଭଳିଆ ଶ୍ରୀମାନ ସୁରଥ ବେହେରା, କଣ୍ଟାବାଞ୍ଜି ଅଞ୍ଚଳର ଦଳିତ, ନିଷ୍ପେଷିତ, ଅସହାୟ ମାନଙ୍କର ଲାଗି ସେ ସବୁବେଲେ ଅମ୍ଲାନରେ ଚାଲିଛନ୍ତି। ଯେନ୍ତାକି 2017 ଅଧିନିୟମ ଅନୁସାରେ ଭୂମିହୀନମାନଙ୍କୁ ଭୂମି ଦିଆଯିବା 4 ଡିସମିଲ, କିନ୍ତୁ ସେଟା କାର୍ଯ୍ୟରେ ପରିଣତ ନାଇଁ ହେବା। ସେଟା କାର୍ଯ୍ୟରେ କେନ୍ତା ପରିଣତ ହେବା, ସେଥିର୍ଲାଗି ଆଜ୍ଞା ଆଗେ ଆସିକରି ଆଜି 13 ଦିନରେ ପହଞ୍ଚିଲାନ। ତ ସେ 13 ସଂଖ୍ୟାଟା ଟିକେ ବିଷମ ସଂଖ୍ୟା। ଆଜି ସେ ଦିନରେ ଆମେ ପହଞ୍ଚିଛୁ, ବହୁତ ଖୁସିର କଥା। 13 ସଂଖ୍ୟାଟା ଟିକେ ବହୁତ ଖୁସିର କଥା ବି ହେ। ଅଟଳ ବିହାରୀ ବାଜପେୟୀଙ୍କ ଜନ୍ମଦିନ, ଭଲ। ହଏ, ତ ଆଜ୍ଞାକର ଯେନ୍ ଧାରଣା, ଯେନ୍ ଉଦ୍ଦେଶ୍ୟ ରଖିକରି ଆଜି 13 ଦିନରେ ପହଞ୍ଚିଛନ୍, ସେଟା ସରକାର ମାନିନେବେ ବୋଲିକରି ମୁଇଁ ବିଶ୍ୱାସ କରୁଛେଁ। ଧନ୍ୟବାଦ। ଆଉ ନରେନ୍ଦ୍ର ଆଜ୍ଞା ଅଛନ୍, ସେ ଦୁଇ ପଦ କହେବେ। ଉପସ୍ଥିତ ଆମର ଏଇ ଗଣଧାରଣାର ସଭାପତି ମହୋଦୟ ବେହେରା ଆଜ୍ଞା, ଆର୍ ଆମର କୁଞ୍ଜ ବାବୁ ଦି ଗ୍ରେଟ୍, ଆମର ବାଘ ଆଜ୍ଞା, ଆର୍ ସମସ୍ତେ ମୋର ଉପସ୍ଥିତ ଭାଇମାନଙ୍କୁ ବହୁତ ଧନ୍ୟବାଦ। ଏମାନେ ଆଜି ଆମର ଶରଦ ବାବୁଙ୍କର ତାଙ୍କର ଗଣଧାରଣାକୁ ସମର୍ଥନ କରିଥିବାରୁ ମୁଇଁ ବହୁତ ଖୁସି ଲାଗୁଛେ ଯେ ଏଇଟା ହଉଛେ ଆମର, ଦେଖିଲେ ଯେ ଲୋକମାନେ ଯେତେ ଉପକୃତ ହେବାର କଥା ସ୍ୱାଧୀନ ଦେଶରେ, କିଛି ସେମାନେ ଏବେ ତକ୍ ନାଇଁ ପାଇବାର। ଏନେ ସମସ୍ତେ ଆମେ ଯାର ଜମି ଥାଉ ବା ନାଇଁ ଥାଉ, ସମସ୍ତେ ଆମେ ଏକଜୁଟ କରି ଯାର ନାଇନ ତାକେ ଦେମା। ଏଇ ସବୁ ଦୃଷ୍ଟିରେ ମୁଇଁ ଦେଖିଲି, ଏଇ 13 ଦିନ ଭିତରେ ଆମର ବେହେରା ଆଜ୍ଞା ବହୁତ ପରିଶ୍ରମ, କଡ଼ା ପରିଶ୍ରମ କରୁଛନ୍। ଇଟା ତାକର୍ ଲାଗି ନୁହେଁ, ଇଟା ସମସ୍ତେ ଯେନ୍ତା ମଙ୍ଗଳ ହେଇପାରବା ବୋଲେ। ଏନ୍ତା ଲୋକ୍ ବହୁତ କମ୍ ଅଛନ୍ ଆଜ୍ଞା। ଆମର୍ ଦେଶରେ ଜନସେବା କରବାଟା ବହୁତ କମ୍ ଅଛନ୍। ତେଣୁ ଆପଣଙ୍କୁ ମୁଇଁ ବହୁତ ଧନ୍ୟବାଦ ଦଉଛେଁ। ଆର୍ ଏନା ବହୁତ ସଂଖ୍ୟାରେ ଆସୁନ୍, ଯେ ଦିନ ତକ୍ ଆମର୍ ଲୋକଙ୍କର କିଛି ଇଟା ନାଇଁ ହେବା, ସେ ଦିନ ତକ୍ ଆମେ ବସବା ଲାଗି, ସମର୍ଥନ କରବା ଲାଗି ଶରତ ବେହେରାକୁ ଆମେ ପୂର୍ଣ୍ଣ ସମର୍ଥନ କରମୁ ବୋଲିକି ଜଣା। ତ ଏବେ ଆମର୍ ପାଖେ ଅଛନ୍, 24 ଘଣ୍ଟା ମୋର୍ ସାଙ୍ଗେ ଅଛନ୍, ରିଟାୟାର୍ଡ ରେଲୱେ କର୍ମଚାରୀ କବିରାଜ କୁମାର ଆଜ୍ଞା। ତାଙ୍କର ବୟସରେ ବି ବାଧକ ନାଇଁ ସେ, ତ ତାଙ୍କେ ଅନୁରୋଧ କରୁଛେଁ, ସେ ଦୁଇ ପଦ କହେବେ। ଏ ବିଷ୍ଣୁ। ଆସ, ଆସ। ବସ। ବସ, ବସ। ବହୁତ ଧନ୍ୟବାଦ। କହନ୍, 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 କହନ୍। ହ୍ୟାଲୋ, ମାନନୀୟ ଶ୍ରୀମାନ ମହୋଦୟ। ବସ। ଆର୍ ଆମର୍ ବେହେରା ଆଜ୍ଞା, ଆର୍ ଅନ୍ୟ ଅନ୍ୟ ସଦସ୍ୟ ବଡ଼ ଲୋକମାନକେ ମୋର୍ ନମସ୍କାର, ଆର୍ ଆସିଥିବା ଝିଅ ଭଉଣୀମାନଙ୍କୁ ମୋର୍ ଆଶୀର୍ବାଦ। କାରଣ ଆମେ କାଏଁଥିର୍ ଲାଗି ବେହେରା ଆଜ୍ଞା ସାଙ୍ଗେ ବସିକରି ରାତି ନେଇ ଆର୍ 24 ଘଣ୍ଟା ନେଇ ଆର୍ କେତେ ଘଣ୍ଟା ହେଲା, ଆଜି 13 ଦିନ ହେଲା ଯେ ଯେନ୍ ମାନେ ବସୁଛନ୍ ସେମାନେ ଇଟା ତକଲିଫ ଅଛେ କି ଖୁସି ଅଛେ ଯେ ସେମାନେ ହିଁ ଜାଣି ପାରବେ। କେତେବେଲେ ପାଏନ୍ ବର୍ଷା ହେଲେ ତୁରିଆ ମୁରିଆ ହେଇକରି କପଡ଼ା ଲତା କେନାଡ଼େ ଯିମୁ କେନାଡ଼େ ନାଇଁ ବୋଲିକରି ମାନେ ବେହେରା ଆଜ୍ଞା ନିକେ ନା ଥରି କରି ତାର୍ ପରେ ଫେର୍ ଦମ୍ ଦଉଛନ୍ ଯେ ବାବୁ ନାଇଁ ଭାଙ୍ଗ, ନାଇଁ ଭାବ, ବସୁଁ ବସୁଁ, ଆସ ଆସ, ଇଏ ସବୁ ନିକେ ବେହେରା ଆଜ୍ଞା ନିକେ କହୁଛନ୍। ହେଲେ ଆଜିକି 13 ଦିବସ ହେଲା, ଯେନ୍ ମାଙ୍ଗଟା କରିଛନ୍, ହେତାର୍ କିଛି ଜବାବର ନାଇଁ କେଁ। ମାନେ 13ଟା ଅକ୍ଷରରୁ ଗୁଟେ ଅକ୍ଷର ବି ଜବାବ ନାଇଁ ମିଲବାର୍। କେନ୍ ମରୁଛେ, କେନ୍ ଜିଉଛେ, କେନ୍ ଖାଉଛେ, କେନ୍ ନାଇଁ ଖାଇବାର୍, ଆର୍ କେନ୍ ଭଲ୍ ଅଛେ, କେନ୍ ମନ୍ଦ ଅଛେ, କିଛି ନାଇଁ ଜାନବାର୍। ତ ମା ମାନେ, ଭଉଣୀ ମାନେ ଆସୁଛନ୍ ଏତେ ଅସୁବିଧା ଜାଗାର୍ ଲାଗି, ଯେ ଜାଗାର୍ ଲାଗି ଆଜି ବେହେରା ବାବୁ ତାଙ୍କର କିଛି ଭାଗ ନେବାର୍ ଲାଗି ନାଇଁ ବସବାର୍, ହେଲେ ଗରିବର ତକଲିଫ କାଜେ, ଅସୁବିଧାର ତକଲିଫ କାଜେ ସେ ସମସ୍ତଙ୍କୁ ମାନେ ଇଷ୍ଟିକ୍ ହେଲା ଭଳିଆ କରି ମାନେ ଇନେ ବସୁଛନ୍ ଯେ ସରକାର ଜବାବ ଦେଇଥିଲା ଯେ 5 ବର୍ଷ ପରେ ଗରିବ ମାନକେ ଯାର ଜାଗା ନାଇଁ, ଜାଗା ଦେମା, ବର୍ଷା ପଟ୍ଟା ନାଇଁ, ବର୍ଷା ପଟ୍ଟା କର୍ମା। ଇ ସବୁ ଜବାବ ଦେଇଥିଲା ଯେ ଅଧା ଲୋକକେ ଦେଇକରି ଅଧା ଲୋକକେ ନାଇଁ ଦିଏ। ସେଥିର୍ ଲାଗି ଲୋକମାନେ ରେଲୱେ ଜାଗାରେ ଘର ବନେଇ କରି ଦୀର୍ଘ 20-25 ବର୍ଷ ହେଇଗଲା ସେନେ ରହୁଥିଲେ। ରେଲୱେ ସରକାର ଉଠେଇ କରି ବାରମ୍ବାର ନେଇକା ସେମାନଙ୍କୁ ଲେଟର ଦଉଛେ। ତ ସେମାନେ ଜମିହୀନ ଲୋକ ଅଛନ୍, ତ ଆସିକରି ଜଣଉଛନ୍ ଯେ ଆମେ କେନେ ରହେମୁ, ଯେ କଣ୍ଟାବାଞ୍ଜିନେ ଜଲଚୋର ଆର୍ ଗଚୋର ସେଟା ସରକାରୀ ପ୍ଲଟ ମାନେ ଅଛେ, ତ ଅଛେ କି ନାଇଁ ନା? ତ ସେ ଜଲଚୋର ଗଚୋର ପ୍ଲଟକେ କମ୍ ସେ କମ୍ ଯାର ଜମିନ ନ ଅଛେ ତାକେ ନେଇକରି ଆରଆଇ କିମ୍ବା ତହସିଲଦାର ଯାଇକରି ସେନେ କମ୍ ସେ କମ୍ ସେମାନକେ ଜାଗା 4-4 ଡିସମିଲ କି 5-5 ଡିସମିଲ ଯାଇକରି ରହ ବୋଲିକରି କିଛି ଗୋଟେ ହେଲ୍ପିଂ କରବାର କଥା। ସରକାର ତ କହୁଛେ, ମୋଦି ସରକାର, ଯେ ମୁଇଁ ଗରିବ ହଟାଓ ବୋଲିକରି କହୁଛେ। ବାକି ଇନେ ଥିଲା ଲୋକ ଯେନ୍ ମାନେ ଚାର୍ଜିଂରେ ଅଛନ୍, ଯେନ୍ ମାନେ ପଦରେ ଅଛନ୍, ସେମାନେ କାଣା ଦେଖୁଛନ୍? କଣ୍ଟାବାଞ୍ଜିରେ ଇମ୍ପ୍ରୁଭ କାଣା ଅଛି? ଏନ୍ଏସି ଏବେ ଶୁନବାକେ ମିଲୁଛେ ଯେ ସେଟା କାଣା କହେସନ୍ ଆଜ୍ଞା ଏନ୍ଏସି? ବିଜ୍ଞାପିତ ଅଞ୍ଚଳ। ଏନ୍ଏସି ବନଲା ଆର୍ କାଣା ବନୁଛେ? କାଣା ଯେ? ଏନ୍ଏସି କୁ ଆର୍ କାଣା ବନୁଛେ? ଏନ୍ଏସି କେ ତ ବୋଲସନ୍, ଏନ୍ଏସି ବିଜ୍ଞାପିତ ଅଞ୍ଚଳ। ବିଜ୍ଞାପିତ ଅଞ୍ଚଳ। ଏନ୍ଏସି ବୋଲି ମାନେ ଅଛେ, ସେନେ କେତେ ଲୋକ ରଖିଛନ୍ ଯେ କଣ୍ଟାବାଞ୍ଜି ସହରେ କେନ୍ ଜାଗାଟା ତାର୍ ମାନେ ସାଫ ହେଲା ଆର୍ କେନ୍ ଜାଗାଟା ସାଫ ନାଇଁ ହେଲା। ଗୋଟେ ଫୁଟବଲ ଗ୍ରାଉଣ୍ଡ ଅଛେ, ସେନେ ଯେ ସାଫ ଅଛେ କି ନାଇଁ, ଇ ସବୁ ଜିନିଷ ମାନକେ କଣ୍ଟାବାଞ୍ଜିରେ କୌଣସି ଇମ୍ପ୍ରୁଭ ନାହିଁ। ଆଜି ଟିଲାଗଡ଼ ଯେ ମଲି ଫୁଲ ଫୁଲ ବାସଲା, ଆର୍ କଣ୍ଟାବାଞ୍ଜି କାଏଁ ହେଲା? ଗୋଟେ ନାମୀ ଜାଗା ଅଛେ ଯେ ଇ ଜାଗାରେ ଲୋକ କାଏଁ କରୁଛନ୍? ଆଗେ ପଛେ କିଛି ନି ଦେଖବାର୍ ଯେ ଇ ସବ୍ ଜିରୋ ହେଇକରି ଅନ୍ଧ ଅଛନ୍ କି ଆଖି ଅଛି, ଇ ସବୁ ଜିନିଷ କେ ନି ଦେଖବାର୍ ହେ। ଏଟା କାଣା କହୁଛେ ବେଦ ହିସାବେ? ଅନ୍ଧ ଦେଶେ ଗଲି ଦର୍ପଣ ବିକି, କନ୍ଧ ହସ୍ତେ ଦେଲି ଗୋଧନେ ଟେକି। ଇ ଜିନିଷ କେ କିଏ ବୁଝି ପାରବା? ନାଇଁ ବୁଝି ପାରନ୍ ଏଟା। ଗରିବ ଗରିବ ହିଁ ଥିବା ଆର୍ ମହାଜନ ମହାଜନ ହିଁ ଥିବା। ଗରିବର ପ୍ରତି କୌଣସି ବ୍ୟକ୍ତି ମାନେ ଆଏଁ କୁଡ଼ିଏ ଦେଖବାଟା ନାଇଁ। ସେଥିର୍ ଲାଗି ଆଜି ଯାର୍ ଘର୍ ନାଇଁ, ଯେ ଅସୁବିଧାରେ ଅଛେ, ଯେ ଅଫିସରକେ ତାର୍ ମାନେ ଜଣେଇ କରି, ଲେଖି କରି, ଆଶା ଦେଇକରି ନିରାଶ କରି ଦେଉଛେ। ଏଟା ଭଲ୍ ଜିନିଷ ନାଇଁ ସେ। ଆର୍ ଭଗବାନ ବି ହେନ୍ତା ଜିନିଷକେ ସହି ନି ପାରେ। ଆର୍ ଅଧିକା ତ କିଛି କହି ନି ପାରେ। ଆପଣମାନଙ୍କୁ ମୋର୍ କୋଟି ନମସ୍କାର। ବହୁତ ବହୁତ ଧନ୍ୟବାଦ କପିରାଜ ଆଜ୍ଞା। ଆଜି ଛୁଟି ଦିନ ପରେ ବି ଆମର ଯେନ୍ ହିତାଧିକାରୀ ମାନେ ଅଛନ୍, ସେମାନେ ଏଇନେ ପହଞ୍ଚିଛନ୍। କିଛି ଲୋକ ବୋଲୁଥିଲେ କି ତମେ ଯେନ୍ ମାନଙ୍କର ଲାଗି ଆନ୍ଦୋଳନ କରୁଛ, ସେମାନେ ତ ନାଇଁ ଦିଶବାର୍। ତ ଇ ସବୁ ଦେଖିଲେ ଆସିକରି ଜାନି ପାରବେ କି ସବୁ ଯେତେ ହିତାଧିକାରୀ, ଆମେ ଜଣେ ଦି ଜଣକେ ଛାଡ଼ିଦେଲେ ସମସ୍ତେ ହିତାଧିକାରୀ। କାହାର ଘର ନାଇଁ, କାହାର ପଟ୍ଟାଦାରକେ ରୟତି କରବାର ଅଛେ, କାହାକେ ଜାଗା ମିଲବାର ଅଛେ। ତ ନିୟମିତ ଭାବରେ ଆମର କୋଇଲାପଡ଼ାରୁ ଆଜିକା 13 ଦିନ ହେଲା, ଦିନେ ଦୁଇ ଦିନ ଛାଡ଼ିଦେଲେ ବାକି ସବୁଦିନ ଆସୁଛନ୍। କୋଇଲାପଡ଼ା ଚଟୁଅନକା ପଞ୍ଚାୟତ, ସେମାନେ ବି ଜମି ଲାଗି ଆପ୍ଲାଏ କରିଛନ୍, ଘର ଲାଗି ଆପ୍ଲାଏ କରିଛନ୍। ତାଙ୍କେ ଅନୁରୋଧ କରୁଛେଁ, ସେ ବି ଦୁଇ ପଦ କହେବେ। ତ ବସୁଧା। ନି କହ। ତମେ ତ କହ ମା, ତମେ ବି କହ, ସବୁ ଲୋକ କହେବ। ସେଟା କହ। ମୁଁ ତ ବହୁତ କିଛି କହି ସାରିଲିଣି। ଟିକେ ଲେକିନ୍ କହ। ଧର। ହ୍ୟାଲୋ। ଧର। ଆମକେ ପଟ୍ଟା ମିଲୁ। ହଁ। ହଁ, କହ। କହ। ହଁ। ପଟ୍ଟା ମିଲୁ, ପାଏନ୍ ସୁବିଧା। ନମସ୍କାର। ହଁ, ଆମର କୁଇଲାପଡ଼ା, ଛୋଟଅନକା ପଞ୍ଚାୟତର କୁଇଲାପଡ଼ା, ଆମର କିଛି ନେଇ, ଘର ନେଇ, ଦୁଆର ନେଇ, ଜାଗା ନେଇ, କିଛି କିଛି ନେଇ। ଆମକେ ରହବାକେ ନେଇ, ଖାଇବାକେ ନେଇ, ବାହାରିବାକେ ନେଇ, କିଛି ନେଇ। ସରକାରକେ ଆମେ କେତେ ଜାଗା ଥି ଦେନୁ ନା, କେତେ ଦିନ ହେଲା ନା ଦେନୁ ନା। ଆମର୍ କଥା ତହସିଲଦାର, କୋର୍ଟ କଚେରୀ ଶୁଣବାର୍ ନାଇଁ। ଯେତେକେ ବେଟୁଛେ ଆମର୍ ଫାଇଲ ପତରକେ ଆରୁ ଦେନିକରି କେଚରା ଗଦାରେ ଡାଲି ଦଉଛେ। ଆମକେ ଇଛାନ୍ ଫେରି ଦେବା ରେଳବାଇ ସରକାର ବେଲେ ଆମେ କେନ୍କେ ଯିମୁ? ଆମର୍ ନାଁ ନା, ଗାଁ ନା, ନା କାଁ ନା। ଯେ ମୋର୍ କହ କେନ୍ତା? ହଁ, ହିଆଡ଼କେ ମିଲଲେ ମିଲିପାରେ। ନମସ୍କାର, ମୁଁ ଚଟୁଅନକା ପଞ୍ଚାୟତ କୁଇଲାପଡ଼ାରୁ, ମୋର୍ ନାଁ ବସୁଧା ଦାସ। ଆମର୍ ଆଜି ଛୁଟି ଥିବାରୁ ବି ଆମେ ଇନେକେ ଆସିଛୁଁ, ବସିଛୁଁ। ଗଣଧାରଣା 13 ଦିନ ହେଇଗଲା ନା, କିଛି ବି ଆମକେ ନାଇଁ କହବାର୍। ଆମେ କେନ୍ତା କରମୁ? ଆମେ କାହାର୍ ପାଖେ ଗଲେ ଆମର୍ ସବୁ ସୂଚନା ଯିବା? କାହାର୍ ଠାନେ କହେଲେ ଆମର୍ ଦୁଃଖ ବୁଝବେ? ଟିକେ ବି ତ ବୁଝବାର୍ କଥା ଆମର୍ ଦୁଃଖ। ଏତ୍କି କହେନୁ, ଏତ୍କି କାଗଜ ପତର ନି କନୁ, କାଗଜ ପତର ଦିଅ ବଏଲା କର୍ ବି, କାଗଜ ପତର ଦେନୁ ନା ବି ନାଇଁ ଶୁନବାର୍ ବେଲେ ଆମେ କାଏଁ କରମୁ ଯେ ଶୁନବେ ସେମାନେ? ଆମର୍ ଗୁଲଗୁଲାଟା ସେମାନକେ ନାଇଁ ଦିଶବାର୍। ଆମେ ଏବେ ଖେଦି ଦେଲେ କେନ୍କେ ଯିମୁ? ଆମର୍ କିଛି ନି। ପଞ୍ଚାୟତ ତରଫରୁ ଆମେ ପଞ୍ଚାୟତ ନେ ଥିକିନା ବି ପଞ୍ଚାୟତ ତରଫରୁ ଏତ୍କି ସୁବିଧା ମାନେ ଆସୁଛେ, ସେ ସୁବିଧା ବି ଆମେ ନି ଆସବାର୍। ଲୋକ୍ ବୋଲୁଛନ୍ କି କେନ୍ଟା ଅସୁବିଧା ହେଇଛେ ଯେ କୁଇଲାପଡ଼ା ଲୋକ୍ ମାନେ ଯାଇକରି ଭାଷଣ ଝାଡୁଛନ୍, ସେନିକେ ବୋଲୁଛନ୍। ଲେକିନ୍ ସେ ଆମର୍ ପଡ଼ାକେ ଇନକ୍ୱାରି ଲାଗି ଯେତେବେଲେ ସିନା ଜାନତେ ନା, କେନ୍ଟା ଅସୁବିଧା ଅଛେ, କେନ୍ଟା ଲାଗି ସେମାନେ ଭାଷଣ ଦଉଛନ୍ ଆର୍ ଚେହେରା ଦେଖେଇ ଆସୁଛନ୍। ତହସିଲ ଅଫିସକେ ଗଲେ ସିନା ଦେଖତେ ନା। ଚଉଲ୍ ଦୁଇ ମୁଠା ଦି ଦେଲେ ନି ହୁଏ, 5 କିଲୋ ଚଉଲ୍ କେତେ ଦିନ ଯିବା? ଗୁଟେ ପଞ୍ଚାୟତ ନେ ଗୁଟେ ଲୋକକେ ମିଲୁଛେ 5 କିଲୋ ଚଉଲ୍, 5 କିଲୋ କେତେ ଦିନ ଯିବା? ମାସେ ବି 5 କିଲୋ ଚଉଲ୍ ନାଇଁ ଯିବା। ତ ଜଣେ ଲୋକ୍ ଥିଲେ କେନ୍ତା କରବା? ସେ 5 କିଲୋ ଚଉଲ୍କେ କେତେ ଦିନ ଖାଏବା? ଇନକ୍ୱାରି କରବାର କଥା କି ନି? ଆମର କି ସବୁ କିଛି ପୁରା ରୋଡ ରାସ୍ତା ସବୁ ନାଲି ହେଇଯାଇଛେ, କାହାର ଘର ନି ନା, ଚାଲ ଘର ମାନେ ଆଡ଼ି ଆଡ଼ି ଅଛନ୍। ଲୋକ୍ ବଲଛନ୍ ବିଜୁ ଜନତା ପୁରା ପକ୍କା ଘର ମାନେ ବନେଇ ବନେଇ ଦେମି ବଲଛେ। ସେ ଘର ଯୋଜନା ମାନେ ଅଛେ ତ କାହିଁ ଅଛେ ଯେ ଆମେ ଆସି କିନା ଯେ ମିନିମମ୍ 10-12 ବର୍ଷ ହେଇଗଲା ନା, ମୁଇଁ ଆସବାରେ ଏକ ଥର ବି ସର୍ଭେ ନି ହେବାର କି ଏକ ଥର ବି ଇନକ୍ୱାରି ନି ହେବାର। ତ ଗଣଧାରଣା କ୍ୟା ଲାଗି ଇଟା ଗଣଧାରଣା? ସ୍ୱାଧୀନତା କାଣା ସ୍ୱାଧୀନ କରୁଛନ୍ ଦେଶକେ ଆର୍ କାଣା ଗଣଧାରଣା କରୁଛନ୍ ଯେ ମୁଇଁ କିଛି ଭାବି ନି ପାରବାର୍। ଇନକ୍ୱାରି ଲାଗି ଯିବାର କଥା କି ନି? କହେଲେ ଇନକ୍ୱାରି କରି ଯିବେ ବିଡିଓ ଆଜ୍ଞା କହେଲେ। ଇଟା ସେ କାଣା, ପାଣ୍ଡିଆନ ଆଜ୍ଞା ତାକର୍ ପିଏ ମାନେ ଫୋନ କରିଥିଲେ, ତାକର୍ ତଲର୍ଟା ମାନେ ଯେ କହେଲେ ଯେ ଯିବେ ଇନକ୍ୱାରି ନେ ବିଡିଓ ଯିବା କୁଇଲାପଡ଼ାକେ, ଚଟୁଅନକା। କେଁ ହେଲା, ଏତ୍କି ଦିନ ଶୁଇଛନ୍ କେଁ? କି ନିଦ୍ରାବତୀ ଖୁବ୍ ଘାରିଛେ? ନି ଉଠବାର୍ ନା ଯେ, ଉଠାବାକେ ପଡ଼ବା କେଁ? ଏତ୍କି ଉଠାଲା ପରେ ଯଦି ଆମର୍ କିଛି କଥା ନି ଶୁଣୁଛନ୍ ବେଲେ ଆର୍ କାଣା ରହେଲା ତାର୍? କୁମ୍ଭକରଣ ନୁ ବି ଆର୍ ସବ୍ କୁମ୍ଭକରଣ ଏ, ସବୁ ମନ୍ତ୍ରୀ ମାନେ, ଯେତେ ଏମଏଲଏ ମାନେ, ଯେତେ ଅଫିସର ମାନେ, ସବୁ କୁମ୍ଭକର୍ଣ୍ଣ ମାନେ ତାକର୍ କାନେ କାନେ ରୁଆ ଚୁଟିଛନ୍। ସେଥିର୍ ଲାଗି ସେମାନେ ଆମର୍ ଡାକେ ନାଇଁ ଶୁଣୁଛନ୍। କିଛି ଗୁଟେ ତ କହେବାର୍ କଥା ଆମକେ ଆସିକରି। ଇନିକେ ଚେହେରା ଦେଖୁଛୁଁ କାଁ ଆମେ? ବସିକରି ଚେହେରା ଦେଖୁଛୁଁ। ଆର୍ ଇଟା କିଚକ ନାଟ କରବାକେ ଯେ ଇଟା ଷ୍ଟେଜ ବନା ହେଇଛେ। କିଛି କିଛି ଆମକେ ସାହାଯ୍ୟ କର, ନାଇହେଲେ ଆମର୍ ରାଜା ରାସ୍ତାକେ ଓହ୍ଲେଇବାକେ ବାଧ୍ୟ ହେମୁ, କିଛି ଆକ୍ସନ ନେବାକେ ବାଧ୍ୟ ହେମୁ। ଏନ୍ତି ବାଧ୍ୟତା ହେମୁ ଯେ ଆମକେ କେହି ବି ଅଟକେଇ ନାଇଁ ପାରନ୍। ଧନ୍ୟବାଦ। ରାଇଟ୍। ଯାହା ବି ହଉ, ଦେଖନ୍, ଯେତେବେଲେ ନାରୀ ରିସା ହେସି, ତାକେ କେହି ସମ୍ଭାଲି ନି ପାରନ୍। ତ ନାରୀକେ ସମ୍ମାନ, ମା'କେ ସମ୍ମାନ, ଗାଁକେ ସମ୍ମାନ ବୋଲି ଯେନ୍ ସରକାର, ବିଜୁ ଜନତା ଦଳର ସରକାର ନାରା ଦଉଛେ, ବାସ୍ତବିକ ଚିତ୍ର ହଉଛେ ଇଟା। ତ ଯେନ୍ ମାନେ ବିକାଶ, ବିକାଶ, ବିକାଶ କଥା କହିକିରି ଇଆଡ଼େ ସିଆଡ଼େ ଭଁଲଉଛନ୍ ଲୋକମାନକେ, ଲୋକର ଆଁଖି ପଟି ବାନ୍ଧିକି ରହୁଛନ୍। ଆସୁନ୍ ଦେଖୁନ୍, କଣ୍ଟାବାଞ୍ଜି ତହସିଲ ଅଫିସରେ ଦୀର୍ଘ 13 ଦିନ ହେଲା ଧାରଣାରେ ବସିଛୁଁ ଏବଂ ସେ ଦଳୀୟ ନେତାମାନେ ଏବଂ ବର୍ତ୍ତମାନର ସରକାର ଏତେ ଭଏରା, କଣା, ଅନ୍ଧା ହେଇଗଲା ଯେ ମାନେ ମହିଳାମାନଙ୍କର ଡାକ ବି ନାଇଁ ଶୁନି ପାରବାର୍। ତ ଆମେ ବି ଇ ସରକାର ଠାନୁ ଆମେ ବି ନିଲ ଯାଏ, ଯେବେ ତକ୍ ଆମର୍ କଥା ନାଇଁ ଶୁନେ, ଆମେ ବି ଇନେ ଯିବାଟା ନାଇଁ ସେ, ଯେତ୍କି ଦିନ ହଉ, ଯେତେ ଦିନ ବି ହଉ। ସେଥିର୍ ଲାଗି ଆମର୍ ଦାବି ପୁରା ନାଇଁ ହେବାର୍ ତକ୍ କଣ୍ଟାବାଞ୍ଜି ତଥା ଆଖପାଖର ସମସ୍ତଙ୍କୁ ଅନୁରୋଧ କରୁଛୁଁ, ଆସୁନ୍ ଇ ଆନ୍ଦୋଳନକେ ବ୍ୟାପକ ପରିମାଣରେ ସମର୍ଥନ ଦେଇକିରି।